ବର୍ତ୍ତମାନ ଦେଖୁନ୍, ବିଜୁ ସ୍ୱାସ୍ଥ୍ୟ କଲ୍ୟାଣ ଯୋଜନା ନବୀନ କାର୍ଡକେ ନେଇକରି ଗୁଟେ ବହୁତ ବଡ଼ ଅପଡେଟ୍ ହେଇଛେ। ଆପଣମାନେ ସମସ୍ତେ ଜାଣିଥିବେ ଯେ ରାଜ୍ୟ ସରକାର ଯେନ୍ ମାନଙ୍କର ପାଖେ ବିଜୁ ସ୍ୱାସ୍ଥ୍ୟ କଲ୍ୟାଣ ଯୋଜନାର କାର୍ଡ ନେଇନ, ସେମାନଙ୍କୁ ନବୀନ କାର୍ଡ ବନାବାର ଲାଗି ଘୋଷଣା କରିଥିଲେ। ଯେନ୍ ମାନଙ୍କର ପାଖେ ଇ କାର୍ଡ ନେଇନ, ସେମାନେ ଆବେଦନ ବି କରିଥିଲେ। ଯେନ୍ ମାନେ ଆବେଦନ କରିଛନ୍, ସେମାନଙ୍କର ଲାଗି ଗୁଟେ ବହୁତ ବଡ଼ ଖୁସି ଖବର ରହିଛେ ଯେ ଯେନ୍ ମାନେ ଆବେଦନ କରିଛନ୍, ତାଙ୍କର ଲିଷ୍ଟ ବର୍ତ୍ତମାନ ସରକାରଙ୍କ ତରଫରୁ ଜାରି କରାଯାଇଛେ। ସେ ଲିଷ୍ଟକେ ଆପଣ ଚେକ୍ କରିକରି ଜାଣିପାରବେ ଯେ ଆପଣଙ୍କରଟା ବିଜୁ ସ୍ୱାସ୍ଥ୍ୟ କଲ୍ୟାଣ ଯୋଜନାର ଯେ ନବୀନ କାର୍ଡ ରହିଛେ, ସେ ନବୀନ କାର୍ଡ ଆସିଛେ କି ନାଇଁ ଆସି। କେନ୍ତା କରି ଆପଣ ଚେକ୍ କରିପାରବେ ଆରୁ ଚେକ୍ କରବା ଲାଗି କାଣା ପ୍ରୋସେସ୍ ରହିଛେ, ଇ ଭିଡିଓ ମାଧ୍ୟମରେ ଆପଣମାନେ ପୁରା ଡିଟେଲ୍ ଜାଣିପାରବେ। ସେଥିର୍ ଲାଗି ଭିଡିଓକେ ଲାଷ୍ଟ ତକ୍ ଦେଖୁନ୍। ଯଦି ଆପଣଙ୍କୁ ଭିଡିଓ ଭଲ୍ ଲାଗବା ବେଲେ ଗୁଟେ ଲାଇକ୍ କରିଦେବେ, ଆଉ ଯେନ୍ ମାନେ ଏତ୍କି ବେଲେ ତକ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ କରବାର୍ ତେଲ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ଆପଣମାନଙ୍କୁ ବିଜୁ ସ୍ୱାସ୍ଥ୍ୟ କଲ୍ୟାଣ ଯୋଜନାର ନୂଆ ଲିଷ୍ଟକେ ଚେକ୍ କରବାର୍କେ ହେଲେ ଆପଣମାନେ ଯେନ୍ ବ୍ୟବହାର କରୁଛନ୍ ମୋବାଇଲର କ୍ରୋମ୍ ବ୍ରାଉଜରକେ ଓପନ୍ କରିଦେବେ। କ୍ରୋମ୍ ବ୍ରାଉଜରକେ ଓପନ୍ କରିଦେଇକରି ଇନୁ ଦେଖୁନ୍, ମୁଇଁ ଲେଖିଦଉଛେଁ BSKY ନବୀନ କାର୍ଡ। BSKY ନବୀନ କାର୍ଡ ଲେଖିକରି ସର୍ଚ୍ଚ କରିଦେବେ। ସର୍ଚ୍ଚ କରିଦେଲା ପରେ ଦେଖୁନ୍, ଆପଣଙ୍କର ସାମ୍ନାରେ ଯେନ୍ ପହେଲା ଲିଙ୍କ୍ ରହିଛେ, ଇନୁ ଆପଣମାନେ ଦେଖିପାରୁଥିବେ, ଉପରେ ଉପରେ ଆପଣଙ୍କର ପହେଲା ଦେଖୁନ୍ ଲେଖା ହେଇଛେ BSKY ନବୀନ କାର୍ଡ। ଇନୁ ଦେଖୁନ୍, ଆପଣଙ୍କର ଲେଖା ହେଇଛେ BSKY ନବୀନ କାର୍ଡ। ସେନୁ ଆପଣମାନେ କ୍ଲିକ୍ କରିଦେବେ। ଇନୁ କ୍ଲିକ୍ କରିଦେଲା ପରେ ଇତାର ଯେନ୍ ଗଭର୍ନମେଣ୍ଟ ୱେବସାଇଟ୍ ରହିଛେ, ସେ ୱେବସାଇଟ୍କେ ଆପଣମାନଙ୍କୁ ରିଡାଇରେକ୍ଟ ନେଇଯିବା, ଯେନ୍ଟା କି ଆପଣମାନଙ୍କୁ ମୁଇଁ ଇ ଭିଡିଓ ଡେସ୍କ୍ରିପସନ୍ରେ ଲିଙ୍କ୍ ବି ଦେଇ ଦେଇଛେଁ। ସେନୁ ବି କ୍ଲିକ୍ କରିକରି ଇ ପେଜ୍କେ ଆପଣମାନେ ରିଡାଇରେକ୍ଟ ଆସିପାରବେ। ଦେଖୁନ୍, ଇ ପେଜ୍କେ ଆସିଗଲା ପରେ ଆପଣମାନେ କାଣା କରବେ, ଟିକେ ଏନ୍ତା ଉପରକେ ଖସରେଇ ଦେବେ। ଯେନ୍ ମାନେ ବିଜୁ ସ୍ୱାସ୍ଥ୍ୟ କଲ୍ୟାଣ ଯୋଜନାର ନବୀନ କାର୍ଡ ପାଇବାର୍ ଲାଗି ଆବେଦନ କରିଛନ୍, ସେମାନେ କାଣା କରବେ, ନିଜର ଷ୍ଟାଟସ୍କେ ପହେଲା ଚେକ୍ କରିଦେବେ। ଇନ ଯେନ୍ ଆପଣଙ୍କର ଗୁଟେ ଅପସନ୍ ରହିଛେ, ଦେଖୁନ୍, ଚେକ୍ ରେଜିଷ୍ଟ୍ରେସନ୍ ଷ୍ଟାଟସ୍ ରହିଛେ। ଚେକ୍ ରେଜିଷ୍ଟ୍ରେସନ୍ ଷ୍ଟାଟସ୍ ନ ଆପଣମାନେ କ୍ଲିକ୍ କରିଦେବେ। ଇନ ମୁଇଁ କ୍ଲିକ୍ କରିକରି ଦେଖେଇ ଦଉଛେଁ। ଦେଖୁନ୍, ସେନୁ କ୍ଲିକ୍ କରିଦେଲା ପରେ ଆପଣଙ୍କର ସାମ୍ନାରେ ଏନ୍ତା ଗୁଟେ ପେଜ୍ଟେ ଓପନ୍ ହେଇଯିବା, ଯେନ୍ଟା କି ଇନ ଆପଣଙ୍କର ଏକ୍ନୋଲେଜମେଣ୍ଟ ନମ୍ବର ଦରକାର ପଡ଼ବା। ଆପଣମାନେ ଯେନ୍ ଆବେଦନ କରିଛନ୍, ଯେନ୍ ଆପଣଙ୍କର CSC ସେଣ୍ଟରକେ ଯାଇକରି ଆବେଦନ କରିଛନ୍ ନବୀନ କାର୍ଡ ଲାଗିରେ, ସେନ ଆପଣମାନଙ୍କୁ ଗୁଟେ ରିସିପ୍ଟ ଦେଇଥିବେ। ସେ ରିସିପ୍ଟରେ ଆପଣଙ୍କର ଏକ୍ନୋଲେଜମେଣ୍ଟ ନମ୍ବର ରହିଛେ, ସେ ଏକ୍ନୋଲେଜମେଣ୍ଟ ନମ୍ବର ଇନ ଦେଇଦେବେ। କିମ୍ବା ଆପଣଙ୍କର ପାଖେ ଯଦି ଏକ୍ନୋଲେଜମେଣ୍ଟ ନମ୍ବର ନିନ ବେଲେ ଆପଣମାନେ କାଣା କରବେ, ଆପଣଙ୍କର ଆଧାର ନମ୍ବର ବି ଇନ ଦେଇଦେବେ। ଆଧାର ନମ୍ବର ଦେଇଦେଲା ପରେ ଇନ ଗୁଟେ ଅପସନ୍ଟେ ରହିଛେ ଆପଣଙ୍କର ଗେଟ୍ OTP। Gate OTP ନ ଆପଣମାନେ କ୍ଲିକ୍ କରିଦେଲା ପରେ ଆପଣମାନେ ଯେନ୍ ମୋବାଇଲ ନମ୍ବର ଦେଇଛନ୍, ସେ ମୋବାଇଲ ନମ୍ବରକେ ଗୁଟେ OTP ପଲେଇଯିବା। ସେ OTP ଆପଣମାନେ ଦେଇଦେଲା ପରେ ଆପଣଙ୍କର ଷ୍ଟାଟସ୍କେ ଆପଣମାନେ ଚେକ୍ କରିପାରବେ ଯେ ଆପଣଙ୍କର ପ୍ରୋସେସ୍ କେତେ ଦୂର ଗଲାନ ଯେ ସେନ ଆପଣମାନେ ଜାଣିପାରବେ। ତାପରେ ଦେଖୁନ୍, ଆପଣମାନଙ୍କୁ ଲିଷ୍ଟ ଚେକ୍ କରବାର୍କେ ହେଲେ କାଣା କରବେ, ହୋମ୍କେ ଫେର୍ ପଲେଇ ଆସବେ। ହୋମ୍କେ ପଲେଇ ଆସଲା ପରେ ଇନ ଦେଖୁନ୍, ଗୁଟେ ଅପସନ୍ଟେ ରହିଛେ ଆପଣଙ୍କର ବେନିଫିସିଆରୀ ଲିଷ୍ଟ। ଉପରେ ଉପରେ ଆପଣ ଦେଖିପାରୁଥିବେ, ବେନିଫିସିଆରୀ ଲିଷ୍ଟ ଯେନ୍ ଲେଖା ହେଇଛେ, ସେନୁ କ୍ଲିକ୍ କରିଦେବେ। ଇନୁ ମୁଇଁ କ୍ଲିକ୍ କରିଦଉଛେ। ସେନୁ କ୍ଲିକ୍ କରିଦେଲା ପରେ ଦେଖୁନ୍, ଆପଣଙ୍କର ସାମ୍ନାରେ ଏନ୍ତା ଗୁଟେ ପେଜ୍ଟେ ଓପନ୍ ହେଇଯିବା, ଯେନ୍ଟା କି ଇନ ଆପଣଙ୍କର ଅପସନ୍ ରହିଛେ। ପହେଲା ରହିଛେ ଆପଣଙ୍କର ଡିଷ୍ଟ୍ରିକ୍ଟ, ତାପରେ ରହିଛେ ବ୍ଲକ୍, ତାପରେ ରହିଛେ GP। ଇ ସବୁ ଆପଣଙ୍କୁ ଫିଲ୍ଅପ୍ କରବାର୍କେ ପଡ଼ବା। ଫିଲ୍ଅପ୍ କରିଦେଲା ପରେ ଭ୍ୟୁରେ କ୍ଲିକ୍ କରିଦେବେ। ଦେଖୁନ୍, ଆପଣମାନଙ୍କୁ ମୁଇଁ ଇଟା ଫିଲ୍ଅପ୍ କରିଦଉଛେଁ। ଡିଷ୍ଟ୍ରିକ୍ଟ ନ କ୍ଲିକ୍ କରିଦେବେ ବେଲେ ଓଡ଼ିଶାର ସବୁ ଡିଷ୍ଟ୍ରିକ୍ଟ ନ ଆପଣଙ୍କର ଇନ ଶୋ କରବା। ଆପଣଙ୍କରଟା ଯେନ୍ଟା ହେଇଥିବା ସେ ଡିଷ୍ଟ୍ରିକ୍ଟକେ ଆପଣ ଇନ ଚୁଜ୍ କରିଦେବେ। ଦେଖୁନ୍, ମୁଇଁ ଇନ ସମ୍ବଲପୁର ଦେଇ ଦଉଛେଁ, ଆପଣମାନଙ୍କୁ ଜାଣବାର୍ ଲାଗି ମୁଇଁ ଇଟା ଦେଇ ଦଉଛେଁ। ଦେଖୁନ୍, ସମ୍ବଲପୁର ଦେଇଦେଲା ପରେ ବ୍ଲକ୍ରେ କ୍ଲିକ୍ କରିଦେବେ। ବ୍ଲକ୍ରେ କ୍ଲିକ୍ କରିଦେଲା ପରେ ଆପଣଙ୍କର ବ୍ଲକ୍ ଯେନ୍ଟା ହେଇଥିବା ସେ ବ୍ଲକ୍ ଦେଇଦେବେ। ମୁଇଁ ବାମରା ଦେଇ ଦଉଛେଁ। ବାମରା ଦେଇଦେଲା ପରେ ଇଟା ଆପଣମାନଙ୍କୁ ମୁଇଁ ଜାଣବାର୍ ଲାଗି ଦେଇ ଦଉଛେଁ। ଦେଖୁନ୍, ତାପରେ ଦେଖୁନ୍, GPରେ କ୍ଲିକ୍ କରିଦେବେ। GPରେ କ୍ଲିକ୍ କରିଦେଲା ପରେ ଯେକୌଣସି ଗୁଟେ GPଟେ ମୁଇଁ ଦେଇଦେଲି, ଆପଣଙ୍କର GP ଯେନ୍ଟା ହେଇଥିବା ସେ GP ଦେଇଦେବେ। ଦେଇଦେଲା ପରେ ଦେଖୁନ୍, ଇନ ଆପଣଙ୍କର ଗୁଟେ ଅପସନ୍ ରହିଛେ, ଭ୍ୟୁ ରହିଛେ। ଭ୍ୟୁରେ ଆପଣମାନେ କ୍ଲିକ୍ କରିଦେବେ। ଇ ଭ୍ୟୁ ନ କ୍ଲିକ୍ କରିଦେଲା ପରେ ଦେଖୁନ୍, ଆପଣଙ୍କର ସାମ୍ନାରେ ଆଉ ଗୁଟେ ପେଜ୍ଟେ ଓପନ୍ ହେଇଯିବା, ଯେନ୍ଟା କି ଆପଣଙ୍କର ଇନ ଦେଖୁନ୍, ଇଟା ରହିଛେ ଆପଣଙ୍କର GP ନା। ତାର୍ ସାଙ୍ଗେ ସାଙ୍ଗେ ଲାଷ୍ଟରେ ଦେଖୁନ୍, ଇନ ଆପଣଙ୍କର ଗୁଟେ PDFଟେ ରହିଛେ। ଇନ ଆପଣଙ୍କର ଗୁଟେ PDF ରହିଛେ। ଇ PDF ନ ଆପଣମାନେ କ୍ଲିକ୍ କରିଦେବେ। PDF ନ କ୍ଲିକ୍ କରିଦେଲା ପରେ ଆପଣଙ୍କର GPର ଯେତେ ଲୋକର ବିଜୁ ସ୍ୱାସ୍ଥ୍ୟ କଲ୍ୟାଣ ଯୋଜନା ନବୀନ କାର୍ଡ ଆସିଛେ, ସେମାନଙ୍କର ଲିଷ୍ଟ ଆସିଯିବା। ଇନ ଦେଖୁନ୍, ଆପଣଙ୍କର ସାମ୍ନାରେ ଏନ୍ତା ଗୁଟେ PDFଟେ ଓପନ୍ ହେଇଯିବା, ଯେନ୍ଟା କି ଆପଣଙ୍କର ପହେଲା ରହିଛେ, ସିରିଆଲ ନମ୍ବର ରହିଛେ, ତାପରେ ରହିଛେ ଆପଣଙ୍କର ଗାଁ ନାଁ, ତାପରେ ଆପଣଙ୍କର BSKY ନବୀନ କାର୍ଡର ନମ୍ବର ରହିଛେ, ତାର୍ ସାଙ୍ଗେ ସାଙ୍ଗେ ରହିଛେ ବେନିଫିସିଆରୀର ନାଁ ରହିଛେ, ତାପରେ ଦେଖୁନ୍, ବେନିଫିସିଆରୀର ଫାଦର୍ସ ନେମ୍ ରହିଛେ, ତାପରେ ଆପଣଙ୍କର ଆଧାର ନମ୍ବର ରହିଛେ। ଏନ୍ତା ଆପଣଙ୍କରଟା ବି ଲିଷ୍ଟ ଆସିଯିବା, ଯେନ୍ଟା କି ଆପଣଙ୍କର ନାଁ ଅଛେ କି ନାଇନ ଇ ଲିଷ୍ଟରେ ଆପଣମାନେ ଚେକ୍ କରି କରି ଜାଣିପାରବେ।